ବହୁତ ଦିନ ପରେ ଇଟା ଭିଡ଼ିଓ ଗୁଟେ ଯାଉଛେ ଆପଣମାନଙ୍କର ନିକେ। ଆଉ ଭିଡ଼ିଓ ମାନେ ତ ଥିଲା, ବାକି ଏଡିଟିଂ କରି ନି ପାରୁଥାଇ, ତ ଭାବଲି ଆଜିକା ଅପଲୋଡ଼ କରମି ବୋଲିକିରି। ତ ହେଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ ଶ୍ରୀ ରାଧେ ସମସ୍ତଙ୍କୁ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ କି ସମସ୍ତେ ବହୁତ ଭଲ୍ ଥିବେ, ଖୁସ୍ ଥିବେ ବୋଲିକିରି। ଆଉ ଭଗବାନଙ୍କର କୃପାରୁ ଦୟାରୁ ଆମେ ବି ସଭେ ଭଲ୍ ଅଛୁଁ। ତ ଇଟା ଦେଖୁନ୍, ଜୁନ୍ତିଆ ଦିନର ଭିଡ଼ିଓ ଥିଲା, ଯେନ୍ଟା କି ଗାଁରେ ଆମେ କରିଥିଲୁ। ଆଉ ମୁଇଁ ତ କରବାର୍ ହେଇଗଲାନ 3 ବରସ୍, ବାକି ଆମର୍ ମୌସିତର କାକି, ମାନେ କି ଆମର୍ ଭାରତୀ ଯେ, ସେ ଇଥର ଫାଷ୍ଟ କରି କରିଥିଲେ ନିନି ଲାଗି। ଆଉ ମୁଇଁ ବି ଇଥର ନିନିକେ ପହଲା କରି ଉତରେଇଥିଲି, କାଏଁ ଯେ କି ପହଲା ବର୍ଷେ କଲି, ତାପରେ 2 ବରସ୍ ଦିଲ୍ଲୀରେ ଏତା କରିଥିଲି। ତ ଇ ବର୍ଷ ମୁଇଁ ବି ନିନିକେ ଉତରାଲି ପହଲା କରି। ତ ଇଟା ସନ୍ଧ୍ୟା ଟାଇମ୍ରେ ଆମେ ଇଟା ବନ୍ଦକେ ଯାଇଥିଲୁ ଚକି ଗାଡ଼ି। ଆଉ ଇଟା ମୁଇଁ ଗାଡ଼ି ସାରିଲା ପରେ ଭାରତୀ ଇଟା ପୂଜା କରୁଥିଲେ। ଆଉ ବନ୍ଧେ ଏନ୍ତା ମାନେ ବାଏଲ୍ ନେଇକିରି ବାଲୁକା ଏନ୍ତା ସ୍ଥାପନା କରସନ୍। ଆଉ ସେ କାଙ୍କେର୍ ଆଉ ଅଫା ମାର୍ଗ ଚକି ଏନ୍ତିରେ ଗାଡ଼ସନ୍। ଯେନ୍ ମାନେ ପୋ ଜୁନ୍ତିଆ କରସନ୍ ତ ସଭେ ଜାନିଥିବେ। ତ ଇଟା ଆମେ ଇନୁ ତ ଆସିକିରି ଗଧା ପଧା କରିକିରି ରେଡ଼ି ହେଇଥିଲୁ। ଆଉ ଦେଖୁନ୍, ଇଟା ପୂଜା କରବାର୍ ଲାଗି ଯାଇଥିଲୁ ମଣ୍ଡପକେ। ମଣ୍ଡପ ସାମ୍ନାରେ ଇଟା ଆମର୍ ପଡ଼ାର ସମସ୍ତେ ମିଶିକିରି କରସୁଁ। ତ କେନ୍ତା କେନ୍ତା କରି କରୁଛୁଁ କାଣା ଯେ ଭିଡ଼ିଓକେ ଦେଖୁନ୍। ଛୁଆମାନଙ୍କର୍ ଲାଗି ଏକା ଏଇଟା ଦେଖୁନ୍, ପୋ ଝିମାନଙ୍କର୍ ଲାଗି ଏକା ପୋ ଜୁନ୍ତିଆ ଏଇଟା କରୁଥିଲୁ। ଆଉ ସିଆଡ଼େ ଛୁଆମାନେ ଯେ ଡିଜେ ହେଟା ବଜା ହେଇଥିଲା ବେଲେ ନାଚୁଥିଲେ ସିଆଡ଼େ। ମୌସିତ ନିନି ବି ହେଟା ହେନ ଥିଲେ। ନିନିକେ ଟିକେ ଦେଖବାର୍ ଲାଗି ପଡୁଥିଲା, ସେ ଇଆଡ଼େ ସିଆଡ଼େ ପଲଉଥିଲା, ଚାଲି ଜାନଲାନ, ଦୌଡ଼ି ଜାନଲାନ ବେଲେ, ଛୋଟ୍ ଅଛେ ତାଲି। ତ ଏଇଟା ଦେଖୁନ୍, ପୂଜା କରୁଥିଲୁ ସଭେ ମିଶିକିରି ଏଇଟା। ଆଉ ଇନ ଇ ଦିନ ରବିବାର ଦିନ ଆମର୍ ଗାଁରେ କୀର୍ତ୍ତନ ବି କରସନ୍। ଭିଡ଼ିଓରେ ଯୁଡ଼ି ହେଇକିରି ରହୁନ୍, ଆଗକେ ଦେଖିବେ ଆପଣମାନେ। ଆଉ କୀର୍ତ୍ତନ ବି ନିକେ କରିଥିଲି, ତ ଟିକେ ବାଗିର୍ ଭିଡ଼ିଓ ବନେଇଥିଲି। ଯାହା ଯାହା ହେଇଛେ ଟିକେ ଟିକେ ଏନ୍ତା ଭିଡ଼ିଓ ବନେଇଛେଁ। ଆଉ ଆଶା କରୁଛେଁ ଇ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲିକିରି। ଭଲ୍ ଲାଗଲେ ପ୍ଲିଜ୍ ନିଜର ସାଙ୍ଗମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ ଆଉ ଲାଇକ୍ କରିବେ। ଆଉ ଯଦି ଭିଡ଼ିଓରେ ମାନେ କିଛି ବି କମେଣ୍ଟ କରବାର୍ ଲାଗି ଚାହୁଁଛନ୍ ବେଲେ ବି କମେଣ୍ଟ କରିପାରବେ। ପୋ ଜୁନ୍ତିଆରେ ତ ଦୁତିବାହନ ଭଗବାନକେ ପୂଜା କରସନ୍। ଆଉ ଏଟା ଫୁଲ୍ ଫୁଲା ପୂଜା କରି ସାରିଲା ପରେ ଏଟା ଦେଖୁନ୍, ଡେବ୍ରି ପୂଜା କରବାର୍ ଲାଗି ଆସିଥିଲୁ। ଏଟା ଡେବ୍ରି ହାତେ ପୂଜା କରସନ୍ ଯେନ୍। ତାପରେ ଇନ ଦେଖୁନ୍, ଇନ ପୂଜା ପୂଜି କଲା ପରେ ତାପରେ ଆମେ ସିଆଡ଼େ ଏଇଟା ଦେଖୁନ୍, ମଣ୍ଡପରେ ବସିକିରି ଏଇଟା ନିକେ ଶୁଣୁଥିଲୁ ଏଇଟା ବହି ଗୀତ। ଆଉ ସମସ୍ତେ ବସିକିରି। ବହି ପଢ଼ି ସାରିଲା ପରେ ତାପରେ ଏଇଟା ଦେଖୁନ୍, ଇନ ନଡ଼ିଆ ନୁଡ଼ି ସବୁ ଇଟା କରିକିରି ସେ ଯେନ୍ ଯାହା ବି ସବୁ ଫଲ୍ ମୂଲ୍ ଡାଲ୍ ଡୁଲି ଆନିକିରି ଇନ ଥିଲା ମହାପ୍ରଭୁନେ ସବୁ ଛିଏଁଇକିରି ଦୁବ୍ ଦୁବା। ତାପରେ ଇଟା ଦେଖିବେ ଏବେ ନିକେ ଦୁତିବାହନ ଇଟା ଜନମ୍ ହେବେ ବେଲେ ତାହାକୁ ଇଟା ଦେଖୁନ୍ ସେକୁଥିଲୁ। ଆଉ ଏନ୍ତା କରସନ୍ ଯେନ୍ତା ଜନ୍ମାଷ୍ଟମୀରେ କରସନ୍। କୀର୍ତ୍ତନ ପରେ ତାପରେ ପୂଜାର ଆଳତି କରିକିରି ଆମେ ପାଖାପାଖି 10 ବଜେ ଘରକେ ପଲେଇ ଆସିଥିଲୁ। ଆଉ ଇଟା ନେକ୍ସଟ ଦିନ ସକାଲୁ ଅନ୍ଧାରୁ ଅନ୍ଧାରୁ ଦେଖୁନ୍, ଇଟା ଫେର୍ ଥରେ ବନ୍ଧକେ ଯାଇଥିଲୁ। ଇଟା ଚକି ଗାଡ଼ିକିରି ଇନ ପୂଜା କରିକିରି ଇନ ସେ ଯେନ୍ ଜୁନ୍ତିଆ ଇଏ ନି କରସନ୍ କେ, ସର୍ ଆଉ ଯେ ଚାଉଲ୍ ଯେନ୍ ମୁଗ୍ ଇଟା ଗେଲସନ୍ ଆଉ ଜୁନ୍ତିଆ ପିନ୍ଧିକିରି ଇଟା ଆମେ ତାପରେ ଘରକେ ପଲେଇ ଆସିଥିଲୁ। ନିନି ବାବୁ ଶୁଇଥିଲେ, ତାର୍ ମାମା ଘରେ ଥିଲେ, ଜୁଗିଥିଲେ। ତ ଏଟା ଦେଖୁନ୍, ଇନ ଚକି ଗଡ଼ା ଗୁଡ଼ି କରିକିରି ନିକେ ଜଲ୍ଦି, ଆଉ ବାକି ମାନେ ବି ଆସିଥିଲେ। ଦେଖୁନ୍, ଅନ୍ଧାରୁ ଅନ୍ଧାରୁ ସବୁ ଅଧା ଗାଡ଼ି ଗୁଡ଼ା କରି ଯାଇଥିଲେ ନ। ତ ଇନ ଏଟା ଦେଖୁନ୍, ଭାରତୀ ଇଟା ତାକରଟା ଜୁନ୍ତିଆ ପିନ୍ଧିକିରି ଓହ୍ଲଉଥିଲେ। ତାପରେ ତାକର ପରେ ମୁଇଁ ପୂଜା କରିଥିଲି। ଆଉ ତାପରେ ଦୁହି ଜଣ ଆସିଥିଲୁ। ଭିଡ଼ିଓ ମାନେ ତ ହେନ୍ତା ଟିକେ ଟିକେ ବନେଇଥିଲି ନ, ପୁରା ଭଲସେ ବି ନି ବନେଇଥାଏ, ହେଥିଲାଗି ଭଏସ ଓଭର ଦଉଛେଁ ଏଟା। ତାପରେ ଏଟା ଦେଖୁନ୍, ଘରକେ ଆସଲା ପରେ ଛୁଆମାନେ ଉଠଲା ପରେ ଏଟା ବନ୍ଦଉଥିଲୁ ଦୁହି ଜଣକୁ। ତ ଏଟା ଦେଖୁନ୍, ଦୁହିଟା ବସିଛନ୍ ଆଉ ଦୀପ ଜଲାଲା ବେଲକେ ଏଟା କାଁ କାଁ କରବା ବୋଲିକିରି ଦେଖୁଛନ୍ ଏଟା ଦୁହିଟା। ତ ମୁଇଁ ଏଟା ଉତରାଲା ବେଲେ ତ ନିକେ ବଢ଼ିଆ ଉତରେଇ ହେଲେ, ବାକି ସେ ଭାରତୀ ଉତରାଲା ବେଲେ ଦୁହିଟା ଫେର୍ ଥରେ ଏଟା କାଁ କାଁ କରୁଛନ୍ ବୋଲିକିରି ଭାବିକିରି କି କାଣା ଯେ ଦୁହିଟାକେ ଦୁହିଟା ନିକେ ସେ ହଲେଇ ହୁଲା ହେଇକିରି ମୁଇନି ମୁଇନି କରୁଥାନ୍। ଆଉ ଛୁଆମାନଙ୍କର ମନ୍ ଗୁଟେ, ସେଟା ଥରେ କଲେ ନ ଫେର୍ ଥରେ କେତେ ଥର କରୁଛନ୍ ବୋଲିକିରି ସେମାନଙ୍କୁ ଅଡ୍ ଲାଗ୍ଲା କି କେନ୍ତା ଯେ ନିକେ ସେମାନେ ନାଇଁ ଏକା ବୋଲୁଥାଏ। ସେ ବାବୁ ବି ଆମର୍ ବିଲକୁଲ ସିନ୍ଦୁର ନି ମାଖେ କହୁଥାଏ। ତ ଏଟା ଦେଖୁନ୍, ବନ୍ଦଉଛେଁ ଦୁହି ଜଣକୁ। କେନ୍ତା ଲାଗୁଛେ ରେ ଆମେ ନିକେ? କେନ୍ତା ଲାଗୁଛେ ରେ? ଏଟା ଖୁଲିକିରି ବାହାରବା। ଅଛେ, ଚିନ୍ତା ନାଇଁ ତ। ପିନ୍ଧେଇ ଦିଅ, ବେକେ ପିନ୍ଧେଇ ଦିଅ। ବାବୁକେ ଆଗ ପିନ୍ଧ। ଦୁଇ ଜଣ ମୁଡ଼ିଆ ମାର। ଏ ବେଟା। ମୁଡ଼ିଆ ମାର। ହଁ, ତୁଇ ବି ମୁଡ଼ିଆଟେ ମାରିଦେ ବଡ଼ ମାକେ। ପାଠ ପଢ଼, ଭଲ ମନୁଷ ଗୁଟେ ହ। ମୁଡ଼ିଆଟେ ମାରିଦେ। ରେ, ରେ। ଏଇଟା ତ ଚାଚି। ତୁ ତୁମ ପଡ଼ି ବଇଥା। ଦେ, ଦେ, ଆର୍ ଟିକେ ଚାଚି ମଖେଇ ଦେବେ, ହେନ୍ତା ନି କରନ୍ ବେଟା, କଥା ମାନସି ଆମ ବାବୁ। ଦେଖ, ସୁନାଟା ମଖେଇ ଦେସି। ସିନ୍ଦୁର କେ ଦେଖ, ଇଟା ଆଜି କେନ୍ ଦିନ ମାଖଲା ଯେ, ଜାନିଛ, ବିଲକୁଲ ନାଇଁ ବୋଲସି ସିନ୍ଦୁର କେ, ଜାନିଛ, ସେ ବାଭନ ମଖାଲେ। ସିନ୍ଦୁର କେ ଇଟା ମାଖିଛେ, ଆଜିକା କେନ୍ ଦିନ ମାଖଲା ଯେ ବୋଲଛେ, ଜାନିଛ, ନାଇଁ ହେଲେ ମାଖେ ନି, କେଭେ ନି ମାଖେ। ସିନ୍ଦୁର କେ ଡରସି କି କେନ୍ତା କି କାଣା ଯେ। ଆର୍ ବାଭନ ମଖାଲେ ତ ବିଲକୁଲ ବି ନି ମାଖେ। ବସ୍ ଏନ, ଦେଖ ତ, ହେନ୍ତା କରସନ୍ କେ। ଏଟା ଜାନତି ଜାଗା ଦେ। ଆମ ନିନି ଦେଖ କେନ୍ତା ସୁନା ନିନି ହେଇଛି। ଇବା, କାଁ ହେଲେ ମାନେ ଥରେ କରିଦେଲା କେ ଜାନି ବୋଲେ କେ। ଏ ନିନି, ଆମ ନିନି ସୁନାଟା ଇଆଡ଼େ ଦେଖସି, ଆମ ନିନି ସୁନାଟା ଇଆଡ଼େ ଦେଖସି ବୋ। ହଁ, ଏ ସୁନାଟା ହଏ ରେ। ତ ଚାଚିକେ ମୁଡ଼ିଆ ମାର, ମା କେ ମୁଡ଼ିଆ ମାର, ମୁଡ଼ିଆ ମାର, ମୁଡ଼ିଆ ମାର, ବାବୁ। ଏବେ ଦେଖ, ମାରିଦେବା ଆମ ବାବୁ। ମୁଡ଼ିଆ ମାର ବେଟା, ମୁଡ଼ିଆଟେ ମାରିଦିଅ। ବାବୁ, ଜୁହାର କରିଦେ। ହଁ, ଏ ରେ ନିନି ଜୁହାର କର। ଏ ନିନି, ତୁଇ ମୁଡ଼ିଆ ମାର ତ, କେନ୍ତା ମୁଡ଼ିଆ ମାରସୁ? ହଁ? ଜୁହାର କରିଦେ, ମୁଡ଼ିଆ, ମୁଡ଼ିଆ। ଢୁ, ଢୁ, ଢୁ କରି। ହେଇ, ମାନେ।